ଜୁହାର, ମୁଇଁ ଶ୍ଵେତା ଫିର୍ ଥରେ ଆପଣମାନକୁ ସ୍ୱାଗତ କରୁଛେଁ ଶୁଭଶ୍ଵେତା କ୍ରିଏସନ ୟୁଟ୍ୟୁବ ଚ୍ୟାନେଲକେ। ଆଜି ମୁଇଁ ଆସିଛେଁ ଆମର ପାଟନା ସାମ୍ରାଜ୍ୟର ଇଷ୍ଟ ଦେବୀ ପାଟଣେଶ୍ୱରୀ, ପଶ୍ଚିମ ଓଡ଼ିଶାର ପ୍ରସିଦ୍ଧ ଦେବୀ ବୋଲିକିରି ମାନା ଯାଏସି। ଆଉ କହେସନ୍ ଯେ ପାଟଣେଶ୍ୱରୀ ମନ୍ଦିରର ପୀଠ ତନ୍ତ୍ର ପୀଠ ବି ଏ। କାହିଁ କେତେ ପୁରୁଣା ଯୁଗନୁ ଇ ମା ଇନ ଇଷ୍ଟ ଦେବୀ ରୂପେ ପୂଜା ପାଉସନ୍। ମା ଇନକେ କେନ୍ତା କରି ଆସଲେ, କିଏ ଆନିକରି ଇନ ପୂଜା କରୁଥିଲେ ଆଉ କେନ୍ତା ହିସାବରେ ମନ୍ଦିରରେ ଇନ ପୂଜା ପାଇକରି ପାଟନା ସାମ୍ରାଜ୍ୟର ଇଷ୍ଟ ଦେବୀ ବୋଲି ତାଙ୍କୁ ମନା ହେଲା, ସେ ବାବଦେ ଆଜିକା ଜାନମା। ଭିଡିଓ ଲାଷ୍ଟ ତକ୍ ଦେଖୁନ୍, ବହୁତ କିଛି ନୂଆ ନୂଆ ଜିନିଷ ମାଙ୍କର ବାବଦରେ ମୁଇଁ ଆନିଛେ। ନମସ୍କାର। ଜୁହାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ। ମୋର୍ ନାଁ ଅର୍ଜୁନ ସିଂଦେବ, ବାପା ନାଁ ସ୍ୱର୍ଗତ ଅଭିମନ୍ୟୁ ସିଂଦେବ। କେତେ ବର୍ଷ ହେଲା ମନ୍ଦିର ପୂଜା କରି ଆସୁଛନ୍? ଆମେ ମନ୍ଦିର ପୂଜା କରବାରଟା ଏখানে 1600 ବର୍ଷ ପାଖାପାଖି ହେଲାଣି। ଆଚ୍ଛା ଆଜ୍ଞା, ମା ଯେନ୍ ପିନ୍ଧିଛନ୍, ସମସ୍ତେ କହେସନ୍ ଆଉ ଆମେ ବି ଆଜି ଦେଖିନୁ ଯେ ଆମର ଯେନ୍ ପୁରୁଣା ସଂସ୍କୃତି ଅଛେ, ଯେନ୍ ପିନ୍ଧୁଥିଲେ ଠାକୁର ମାନେ, ଆମର ଯେନ୍ ବିହା ହେଲା ସ୍ତ୍ରୀ ଲୋକମାନେ ଯେନ୍ ପିନ୍ଧୁଥିଲେ, ହେନ୍ତା ମା ପିନ୍ଧିଛନ୍ ବୋଲିକରି ସମସ୍ତେ କହେସନ୍। ଆଉ ଆଜି ଆମେ ବି ଦେଖିନୁ, କାଣା କାଣା ପିନ୍ଧିଛନ୍ ମା, ତାର୍ ନାଁ? ମା ତ ରିଏଲ କୁଆଁରୀ ହେ। କୁଆଁରୀ ଅନୁସାରେ ତାକେ ସଜା ହେଇଛେ। ସେ ଚୁଡ଼ି ପିନ୍ଧିଛନ୍, ସତ୍ରିଆ ଗନ୍ତା ପିନ୍ଧିଛନ୍, ଅଣ୍ଟାରେ ଗୁମଟି ପିନ୍ଧିଛନ୍, ପାଦରେ ପାଉଜୁ ମାନେ ପିନ୍ଧିଛନ୍, ନାକେ ଦଣି ପିନ୍ଧିଛନ୍, ମଥାମଣି ପିନ୍ଧିଛନ୍, ନପୁର ପିନ୍ଧିଛନ୍, ଚୁଡ଼ି ପିନ୍ଧିଛନ୍। ତାହାକେ ଯେତେ ସଜାଲେ ବି କମ୍ ହଉଛେ। ହଁ। ମାଙ୍କର ତ ଶୃଙ୍ଗାର ଏତେ ଯେ ତାଙ୍କୁ ଯେତ୍କି ସଜାଲେ ବି ଆମେ ସଜେଇ ହିଁ ନାଇଁ ପାରୁ। ଆଜ୍ଞା, କେତେ ଦିନ ହେଲା ମନ୍ଦିର ଅଛେ? ବହୁତ ପୁରୁଣା ମନ୍ଦିର ବୋଲିକରି କହୁଛନ୍। ଇଟା ତ ରିଏଲ ପାଟଣା ସେ ଯେବେ ଯାଉଛୁ, ରାମଚନ୍ଦ୍ର ମନ୍ଦିର ଲେଖା, ସେଟା ଯାହା ଉଦ୍ଦେଶ୍ୟ କରାହେଇছে। ଏଟା ଆଗରୁ ସୂର୍ଯ୍ୟବଂଶ ରାଜା ମାଧବ ଚନ୍ଦ୍ର ସିଂଦେବ, ସେ 54ରୁ ଖ୍ରୀଷ୍ଟାବ୍ଦରୁ 26 ଖ୍ରୀଷ୍ଟାବ୍ଦ ସେ ଶାସନ କରିଛନ୍। ଆଉ ଇତାର ଆଗରୁ କେନେ ଜଣେ ମାନେ ଇତିହାସ କହୁଛେ କଣ୍ଟ୍ର ରାଜା ବୋଲି ଥିଲେ, ସେ 71 ଖ୍ରୀଷ୍ଟାବ୍ଦରେ ସେ ଜଣେ ରାଜା ହେଇଛନ୍। ଆଉ ତାଙ୍କର ଟାଇମରେ ହିଁ ଦେବୀଙ୍କୁ, ହେଲା, ହଁ, ରାମଚଣ୍ଡୀ ପାଖରେ ପୂଜା କରାଯାଉଛନ୍, ରାମଚଣ୍ଡୀ ପାଖରେ ପୂଜା କରାଯାଉଛନ୍, କିନ୍ତୁ ଇହା ଅପଭ୍ରଂଶ ପାଖରେ ମା ଅଛି। ଆଚ୍ଛା। ତ ପାଟନା ସାମ୍ରାଜ୍ୟର ଇଷ୍ଟ ଦେବୀ ବୋଲିକରି ସମସ୍ତେ କହେସନ୍। ହଁ। ଇଷ୍ଟ ଦେବୀ ହିସାବରେ ପୂଜା। ମା ତ ସତେ ଇଷ୍ଟ ଦେବୀ ହେ, ଇଷ୍ଟ ତ ଶ୍ରେଷ୍ଠ। ଆର୍ ତାର କୁଲେ ଯେନ୍ ବଢି ଯାଉଛନ୍। ଏଡ଼େ ବଡ଼ ମହାଭାରତ ସରିଗଲା, ଏଡ଼େ ପ୍ରଳୟଙ୍କାରୀ ସରିଗଲା, କୌଣସି ମାନେ ତାର ଶରଣେ ଯିଏ ବି ଆସେ, ତାକେ କୌଣସି ପ୍ରକାର ବିପତ୍ତି ଆପତ୍ତି ନାଇଁ ଆସେ। ସେ ଆମ ଏନ୍ତା ଘଣ୍ଟ ଗୋଟେ ରଖୁଛନ୍। ଛୁଆମାନଙ୍କୁ ଛୁଆମାନଙ୍କୁ ରକ୍ଷା କରୁଛନ୍। ହେଥିର୍ ଲାଗି ଆମେ ଇନ ବଡ଼ ବଡ଼ ପୂଜା କାଣା କାଣା ହେସି, କେନ୍ ଦିନ ହେସି? ଆମର ବଡ଼ ବଡ଼ ପୂଜାଟା ମାଙ୍କର ମାନେ ଦଶହରାରେ ଆସେ ଆଉ ଚୈତ୍ର ମାସରେ ଆସେ। ଦଶହରାଟା ଯେନ୍ଟା ଆସେ, 16 ଦିନ ମାନେ ପୂଜା କରାଆସେ। ଅଷ୍ଟମୀ ରାତିରେ ନିଶି ପୂଜା ଆସେ। ଆଉ ନବମୀ ସମସ୍ତେ ଜାଣିଛନ୍ ପ୍ରସିଦ୍ଧ ବଲିଯାତ୍ରା, ମା ତ ନିଜେ ଭଗା ଦେହ ପ୍ରବେଶ ନଗର ପରିକ୍ରମା କରସନ୍, ସମସ୍ତେ ବହୁତ ଚାଲି ଆସେ। ଆଉ ସବୁଦିନ ତାଙ୍କର ନୀତିକାନ୍ତି କାଣା ଅଛି, ନିୟମ କାଣା? ତାଙ୍କର ନୀତିକାନ୍ତି ପୂଜା ହଉଛି, ଆପଣ ଯେନ୍ ଦେଖିଲେ ଯନ୍ତ୍ରରେ କରାହଉଛି। ସକାଳେ ଆସିଲା ପରେ ତାଙ୍କୁ ସ୍ନାନ କରାହଉଛି, ସ୍ନାନ କରି ସାରିଲା ପରେ କଣ ଜାଗା ପବିତ୍ର କଣ କରାହଉଛି, ଯନ୍ତ୍ର କରାହଉଛି, ଯନ୍ତ୍ର ଦେବୀକୁ ଆହ୍ୱାନ କରାହଉଛି, ଯନ୍ତ୍ର ପରେ ପ୍ରାଣ ପ୍ରତିଷ୍ଠା, ଯନ୍ତ୍ର ପୂଜା କରାହଉଛି। ଏଟା ସରିଲା ପରେ ମାଙ୍କୁ ଆରତି କରାହଉଛି। ଆଉ ଦିନ 12ଟା ସମୟରେ ତାଙ୍କୁ ମାନେ ଅନ୍ନ ପ୍ରସାଦ ଭୋଗ ସେବନ କରାହଉଛି, ରାତିରେ ଆରତି କରାହେଇକି ତାଙ୍କୁ ବନ୍ଦ କରାହଉଛି। ସମସ୍ତେ କହେସନ୍ ଯେ ପୁରୁଣା କାଲୁ ଚାଲି ଆସୁଛି ଯେ ମାଙ୍କର ପୀଠଟା ତନ୍ତ୍ରପୀଠ ବୋଲି କୁହାଯାଉଛି। ସତ୍ କଥା ଏଟା। ଇନ ପ୍ରକୃତିରେ ବହୁତ ଜାଗା ଦେଖିବେ, ଇନ ଆମର ସବୁ ଜିନିଷ ମାନେ ପୂଜନ କରାହଉଛେ। ଇନ ମୁଦ୍ରା ବି ପୂଜନ କରାହଉଛେ, ଯନ୍ତ୍ର ପୂଜନ କରାହଉଛେ, ତନ୍ତ୍ର ପୂଜନ କରାହଉଛେ। ତ ତନ୍ତ୍ର ପୂଜନ ଆମ କାହିଁ ତନ୍ତ୍ରପୀଠ କାହିଁ ଯେ ଇନ ପ୍ରକୃତିରେ କୁହକ ଶକ୍ତି ପାରଙ୍ଗମ ଆଗରୁ ବି ଶୁଣିଛେ, ସପ୍ତ କୁଆଁରୀ ବାବଦ ନେଇକରି, ହେଲା। ତ ତନ୍ତ୍ର ମାନେ ଇନ ମା ପାଟଣେଶ୍ୱରୀ ଅଛନ୍, ଡଙ୍ଗା ଦେବୀ ଅଛନ୍, ମା ପାଟଣେଶ୍ୱରୀ ମାନେ ଇଏ ଦକ୍ଷିଣୀ ଦୁର୍ଗା, ଦକ୍ଷିଣୀ ଦୁର୍ଗା ମହାପ୍ରଭୁ ରାମ ତାଙ୍କୁ ମହାକାଳୀ ରୂପେ ପୂଜନ କରାଯାଉଛନ୍, ସେ ସିଂହ ବାହିନୀ ଦିଏ। ତ ମାନେ ସେ ଯେନ୍ ଅଛନ୍ ଡଙ୍ଗା ଦେବୀ ଯେ ଅଛନ୍ ସେ ଚତୁର୍ଭୁଜା। ତ ଆମେ ତାହାକେ ଯଦି ଦଶ ମହାବିଦ୍ୟା ନଉଛନ୍ ବୋଇଲେ ମୂଳ ଦେବୀ ପାଟଣେଶ୍ୱରୀ ଯେନ୍ଟା ହଉଛେ ମହାକାଳୀ, ଆଉ ଡଙ୍ଗା ଦେବୀ ମାନେ ଉଗ୍ରତାରା, ଆଉ ସମଲେଶ୍ୱରୀ ଯେନ୍ଟା ହଉଛେ ମା ଭୁବନେଶ୍ୱରୀ। ତ ମହାଦେବୀ, ତିନିଟା ମହାଦେବୀର ମାନେ ଇନ ସମାଗମ ଅଛେ। ଆଗକେ ଆମର ଲେଫ୍ଟ ହ୍ୟାଣ୍ଡ ସାଇଡ୍ ଯେନ୍ଟା ଅଛନ୍, ମା ସରସ୍ୱତୀଙ୍କର ମୂର୍ତ୍ତି ଅଛନ୍, ଗଙ୍ଗା ଦେବୀଙ୍କର ମୂର୍ତ୍ତି ଅଛନ୍, ଆଗରେ ଭୈରବ ଦେବୀ ଅଛନ୍, ମାଙ୍କର ପଛପଟେ ଯେନ୍ଟା ଅଛନ୍, ଛିନ୍ନମସ୍ତା ଦେବୀ ଅଛନ୍, ଯେନ୍ଟା ଆମେ ଯାହାକେ ସମାଚଳା ବୋଲି କହୁଛୁଁ। ତ ପୁସ୍ତକ ସଙ୍ଗମର ଯେ ପାରଙ୍ଗମ ଅଛେ, ସେଥିର୍ଲାଗି ଆମେ ତନ୍ତ୍ର ସେଥିର୍ ଲାଗି କହୁଛୁଁ। ଧନ୍ୟବାଦ। ଜୟ ମା। ଆମେ ଯାହାକେ ପାଟନେଶ୍ୱରୀ ମା ରୂପେ ପୂଜା କରୁଛୁଁ, ତାଙ୍କର ନାଁ ଆକ୍ଚୁଆଲି ପତନଗଡ଼ର ଇଷ୍ଟଦେବୀ ପତ୍ନେଶ୍ୱରୀ ଥିଲା, ଯେନ୍ଟା କି ଅପଭ୍ରଂଶ ହେଇକିରି ପାଟନେଶ୍ୱରୀ ହେଇଛେ। କହେସନ୍ ଯେ 2000 ବରଷ ହେଇଗଲାନ ମା ଇନେ ପୂଜା ପାଉଛନ୍ ଆମର ଇଷ୍ଟଦେବୀ ରୂପେ, ପାଟନା ରାଇଜର ଇଷ୍ଟଦେବୀ ରୂପେ। ସେ ସବୁ ପ୍ରଜା ମାନଙ୍କୁ ସବୁବେଲେ ଘଣ୍ଟ ଘୁଡେଇକିନା ତାଙ୍କର ପନତକାନିରେ ଢାପିକରି ରଖିଛନ୍। ସେତେବେଲେ ମହାରାଜା ମାଧବ ଚନ୍ଦ୍ର ଦେବ ଗୁଟେ ଗଣ୍ଡା ଯେନ୍ଟା କି ତାଙ୍କର ପ୍ରଜା ମାନଙ୍କୁ ଆସିକରି ହଇରାଣ କରୁଥିଲା, ତାକେ ଧରବାର୍ ଲାଗି ଜଙ୍ଗଲକେ ଯାଇଥିଲେ। ସେ ଜଙ୍ଗଲେ ଖୁଜି ଖୁଜି ନାଇଁ ପାଇବାର୍ ଲାଗି ବୋଲିକିନା ଅଠା ହେଇକରି ଯେତେବେଲେ ଗଛ ତଲେ ଟିକେ ବିଶ୍ରାମ ନେଇଥିଲେ, ମା ନିଜେ ଆସିକରି ତାଙ୍କୁ ଦର୍ଶନ ଦେଇଥିଲେ। ତ ମା ଦର୍ଶନ ଦେଲା ପରେ ମାଧବ ଚନ୍ଦ୍ର ଦେବ ତାଙ୍କୁ ଅନୁରୋଧ କରିଥିଲେ ଯେ ତାଙ୍କର ରାଇଜକେ ଆସିକରି ତାଙ୍କର ପ୍ରଜା ମାନଙ୍କୁ ସେ ତାର ମାନେ ଘଣ୍ଟ ଘୁଡେଇକିନା ରଖବେ ଆଉ ଇଷ୍ଟଦେବୀ ରୂପେ ପୂଜା ପାଇବେ ବୋଲିକରି। କିନ୍ତୁ ମା ସେନେ ମନା କରିଦେଇଥିଲେ ଆଉ କହିଥିଲେ ଯେ ମୁଇଁ ବନଦେବୀ, ମୁଇଁ ଜଙ୍ଗଲେ ରହିମି। ତ ଯେତେବେଳେ ମାଧବ ଚନ୍ଦ୍ର ଦେବ ରାଜା ତାଙ୍କୁ ଅନୁରୋଧ କରିଥିଲେ, ବହୁତ ତାଙ୍କୁ ତାର ମାନେ ଅନୁରୋଧ କରିକରି ପ୍ରାର୍ଥନା କରିଥିଲେ, ସେତେବେଳେ ମା ରାଜି ହେଇଥିଲେ ଆଉ କହିଥିଲେ ଯେ ବର୍ଷକ ଥରେ ଆଶ୍ୱିନ ପ୍ରତିପଦା ଦିନ ମୁଇଁ ବରୁଆର ଦିହେ ଯାଇକରି ତୋର ପ୍ରଜା ମାନଙ୍କୁ ଦର୍ଶନ ଦେମି ବୋଲି। ତ ହେତ୍କି ଦିନୁ ଆଜି ତକ୍ ମା ଆଶ୍ୱିନ ମାସର ପ୍ରତିପଦା ଦିନ ବରୁଆର ଦିହେ ବଏଲ ଯାତ୍ରା ଦିନ ଆସିକରି ଆମର ସମସ୍ତଙ୍କୁ ଦର୍ଶନ ଦେସନ୍ ଆର୍ ସବକୁ କୃପା କରସନ୍। ତ ହେତ୍କି ଦିନୁ ନେଇକରି ଆଜି ତକ୍, ତାର ଆଘରୁ ଯେତେବେଳେ ମାଧବ ଚନ୍ଦ୍ର ଦେବ ଇନକେ ଆନିଥିଲେ ମାଙ୍କୁ, ତାର ଆଘରୁ କଣ୍ଡରା ରାଜା ଯେ ଥିଲେ, ସେ ମାଙ୍କୁ ମା କୁଆଁରୀ କାମଚଣ୍ଡୀ ରୂପେ ପହଲା ସ୍ଥାପିତ କରିଥିଲେ। ତାରପରେ ପରେ ପରେ ପତନଗଡ଼ର ପତ୍ନେଶ୍ୱରୀ ହେଲା, ଆର୍ ପତ୍ନେଶ୍ୱରୀରୁ ଅପଭ୍ରଂଶ ହେଇକରି ମା ପାଟନେଶ୍ୱରୀ ରୂପେ ପୂଜା ପାଉଛନ୍। ଆଜିର ଭିଡିଓରେ ଏତ୍କି ଥିଲା। ଆପଣମାନଙ୍କୁ ଭିଡିଓଟା କେନ୍ତା ଲାଗଲା ନିଶ୍ଚୟ ଜଣାବେ। ଆର୍ ଆଗକେ ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍ ଲାଗି ଆପଣମାନେ ଶୁଭସ୍ମିତା କ୍ରିଏସନ ୟୁଟ୍ୟୁବ ଚ୍ୟାନେଲକୁ ସବସ୍କ୍ରାଇବ କରୁନ୍, ବେଲ୍ ଆଇକନ୍ ଦଉନ୍, ଯେନ୍ଥି ଲାଗି କି ବେଲ୍ ଆଇକନ୍ ଦେବାର ଦ୍ୱାରା ଆପଣଙ୍କ ପାଖେ ନୂଆ ନୂଆ ଭିଡିଓ ଆଗ ପହଞ୍ଚିବା। ସେତ୍କି ବେଲେ ତ ମୁଇଁ ରହୁଛେ, ଜୁହାର।